ଏନ୍ତା କାଣା ହେଇଯାଏସି ଯେ ଆମେ ଦୁଇଟା ବଜାରକେ ଯିବାର ପଡସି ଆର୍ 4 କିଲୋ ଭେଜରା କିଣବାର୍ ପଡସି? ଥେବନ, ଭିଡିଓ ଲାଷ୍ଟ ତକ୍ ଦେଖଲେ ତ ଜାନବ। ଜୁହାର, ଜୟ ମା ମାଣିକେଶ୍ୱରୀ। ପହେଲା ତ ଆମେ ରଏବାର ବଜାରକେ ଯାଏସୁଁ, ଯେ ସବୁ ଶାଗ ଡାଲ ତ 60 60 ବଲୁଥିସତ୍ ନା, ଶ୍ରାବଣ ମାସ ବୋଲିକ ତ ରେଟ୍ ବଢ଼େଇ ଦଉଥିସତ୍ ନା। ରେଟ୍ ବଢ଼ଲେ ବି ତ କିଣି ଖାଇବାର ପଡବା ନା ବଲସୁଁ, ଆର୍ 4 କିଲୋ ଭେଜରା କିଣି ପକେଇସୁଁ। ଏଇଟା ଗୁଟେ ଘରର ଲୋକଟା ନେଇ ସେ, ଏଇଟା ଚାର୍ ଘରର ଲୋକଟା। ବଜାର ନେ ଆମକେ ଏଇଟା ଗୋରୁ ମାତା ଗୁଟେ ଶାଗ ଡାଲ ଦେଖେ ବୁଲୁଥିସି। ଏଇଟା ସିଟି ବଜାର ମେଟ୍ରୋ ବୋଲିକ ନୂଆଟା ଗୁଟେ ଖୋଲିଥିସି। ଆମେ ଭିତରେ ସମସ୍ତଙ୍କୁ କସୁଁ ତ ଡ୍ରେସ ମନ ଗଦା ହେଇଥିସି ନା। ମୁଇଁ ଭିଡିଓ ବନାଇବା ଲାଗି ଯାଇଥିସି, ପ୍ୟାଣ୍ଟ ମନକେ ଦେଖିଦେସି ତ ମକେ ପସନ୍ଦ ଆସି ଯାଏସି, ମୁଇଁ ଗୁଟେ କିଣବି ନା ବଲସି ଆର୍ କିଣି ପକେସି। ମକେ ଇନର କଷ୍ଟମର ର ବ୍ୟବହାର ମନ ଭଲ ଲାଗଲା। ଆର୍ ଭାଇ ମନ, ରାକ୍ଷୀ ପୂର୍ଣ୍ଣିମା ଅଛେ, ତମର ବହେନ ମନ ଲାଗି ଯୋ ଡ୍ରେସ ମନ କିଣବାର ଅଛେ ବୋଲେ ଇନକେ ପଲେଇ ଆସ। ଇନକେ ଆସବାକେ ଚାହୁଁଛ ବୋଲେ ଇନର ଲୋକେସନ ହେଲା ଜୁନାଗଡ଼ କଲମପୁର ରୋଡ, A to Z ର ସାଇଡ୍ ନେ ଆର୍ TVS showroom ର ସାମନା ନେ ଅଛେ ଇ ବଜାରଟା। 2000 ରୁ ଉପରେ ଯଦି ସାମାନ ମନ ନଉଛ ବୋଲେ ଜୁଲାଇ ଅଗଷ୍ଟ ନେ ଅଫର ମନ ଚାଲିଛେ, ଇନକେ ଆସିକରି ତମେ ବୁଝି ପାର। ମ୍ୟାଡମ ଡାକ୍ତର ତାର ଆର୍ ଥରେ ବି ଆସବ ବୋଲିକରି କହୁଥିସ। ସିଓର ଆସମା ବୋଲି ମୁଇଁ ବି କହିଦେସି। ଖୋଜିଗଲା ମୋର ମନର ଚୈନ, ଖୋଜି ଆନି ଦେବା କେ ଚଉଁରୀ ଭିତରେ ମନର କୋର।